So, hello, hi, good morning, happy Sunday. କେନ୍ତା କେନ୍ତା ଅଛ ସଭେ? ମୁଇଁ ତ ବହୁତ ଭଲ୍ ଅଛେଁ। ସଣ୍ଡେ ବଏଲେ କି ଘରେ ବସବାର୍ ଲାଗି ବିଲକୁଲ ଭଲ୍ ନି ଲାଗେ, କେନ୍କେ ଗୁଟେ ବୁଲି ଯିମା। ଆଉ ବୁଲି ଯିବାର୍ ଲାଗି ହେଲେ ମତେ ରେଡ଼ି ହେବାର୍ ଲାଗି ବିଲକୁଲ ବି ଟାଇମ୍ ନି ଲାଗେ। ଚାଲ ଫଟାଫଟ ରେଡ଼ି ହେଇଦେମା। ଟେନ୍ ଟାଣାନ୍, ମୁଇଁ ହେଇଗଲିନ ରେଡ଼ି। ଆଉ ଆଜି କେନ୍କେ ଯିମା, କାଣା କର୍ମା, ସବୁ ବତାମି। ବହୁତ କଥାବାର୍ତ୍ତା ହେଲା, ଇନୁ ଜଲ୍ଦି ବାହାରୁ, ନା ତ ବର୍ଷା ହେଇଯିବା। ଚାଲ, ବାଏ। ଦେନ୍ ଆମେ ବାହାରି ଗଲୁ। ଆଉ ଆଜିର ପାଗଟା ବହୁତ ବଢ଼ିଆ ଥିଲା, ପବନ ଦଉଥିଲା, ବାଦଲ କରୁଥିଲା, ପୁରା ମସ୍ତ ଲାଗୁଥିଲା। ବାଇକ୍ରେ ଯିବାରଟା ଏନ୍ତା ପାଗେ, ୱାହ, ବହୁତ ବଢ଼ିଆ ଲାଗୁଥିଲା। ବର୍ଷା ଦିନେ ନା କେନ୍କେ ଗୁଟେ ବାହାରକେ ବୁଲି ଗଲେ ବର୍ଷା ନି ହଉ ବୋଲିକିରି ବହୁତ ଡର ଲାଗୁଥିସି। ଯେନ୍ତା କି ଆମେ ଆଜି ଭାବୁଥିଲୁ କି ବାବୁକେ ନେଇକିନା ଯାଉଥିଲୁ ଆଉ ବର୍ଷା ନି ହେତା ବେଲେ, ଏନ୍ତା ହି ପାଗ କରିକିନା ଥିତା ବେଲେ ଭଲ୍ ଲାଗତା ବୋଲିକିନା। ଆଉ ବର୍ଷା ବି ନି ହେଲା, ଆଉ ବହୁତ ବଢ଼ିଆ ସେ ବୁଲିକିନା ଆସ୍ଲୁ। ଆଉ ବହୁତ ଭଲ୍ ଲାଗ୍ବା ଆପଣଙ୍କୁ ଏଇ ଭିଡ଼ିଓଟା। ଏଟା ଇବ୍ ନଦୀର ବ୍ରିଜ୍ ଏ, ଯେନ୍ଟା କି ବହୁତ ପାଏନ୍ ଆସୁଥିଲା, ପୁରା ବହୁତ ପାଏନ୍, ମାନେ 4-5 ଦିନ ତକ୍ ଲଘୁଚାପ ଥିଲା, ତ ସେ ସବୁ ପାଏନ୍ ଭର୍ତ୍ତି ହେଇଯାଇଥିଲା। ଆଉ ଏଟା ଗୁଟେ ଶିବ ମନ୍ଦିର ଥିଲା ସାଇଡ଼୍ରେ। ରାସ୍ତାର କେତେଟା ଭ୍ୟୁ ଦେଇଛେ ମୁଇଁ। ଏଟା ତ ଗେଟ୍ ଥିଲା, ଆଉ ଇନୁ ଲେଫ୍ଟ ସାଇଡ଼୍କେ ଗୁଟେ ରାସ୍ତା ଅଛେ, ଆଉ ସେ ଭିତରେ ଦୁଇ ତିନିଟା ଗାଁ ପଡ଼୍ସି। ଗାଁ ନୁ ହେଇକିନା ଆମେ ଯାଉଛୁଁ ବ୍ରଜରାଜ ନଗର। ଆଉ କେ କେ ବ୍ରଜରାଜ ନଗରର ଆଏ, ପ୍ଲିଜ୍ କମେଣ୍ଟ କରବ, ଆଉ ଇ ପାଖର ଆଖର ବି କମେଣ୍ଟ କରବ। ଆଉ ଇ ଝାରସୁଗୁଡ଼ା ଏରିଆରେ, ବ୍ରଜରାଜ ନଗର ଏରିଆରେ କିଛି ବି ଯଦି ବୁଲବାର୍ ଜାଗା ଅଛେ ତ ଆମକୁ କହେବ। ମତେ ତ କିଛି ଜଣା ନାଇଁନ କେନୁ କାଣା ଅଛେ ଯେ, ନୂଆ ନୂଆ ହେଇକିନା ସବୁ ଦେଖୁଛେଁ। ଆଉ ଆମେ ଆମର୍ ଫର୍ଷ୍ଟ ଡେଷ୍ଟିନେସନ୍କେ ପହଞ୍ଚି ହେଲା। ଏଟା ହଉଛି ମା ଲକ୍ଷ୍ମୀ ମନ୍ଦିର। ଇନା ବି ଭଲ୍ ଭଲ୍ ଜାଗା ମାନେ ଅଛେ ବୋଲି ମତେ ଜଣା ନି ଥାଇ। ଆଉ ମନ୍ଦିରଟା ବହୁତ ସୁନ୍ଦର ହେଇଛେ, ମାନେ କହି ବି ନି ହୁଏ, ଏତେ ଭଲ୍ ଲାଗୁଥିଲା, ଏତେ ଶାନ୍ତି ଲାଗୁଥିଲା। ଆଉ ତାର ଭ୍ୟୁ ପଏଣ୍ଟ ମାନେ ବହୁତ ବଢ଼ିଆ ଥିଲା। ଇ ମନ୍ଦିରରୁ ହିଁ ଇବ୍ ନଦୀ ଦିଶୁଥିଲା, ଇବ୍ ନଦୀର ପାଣି ସବୁ ଦିଶୁଥିଲା, ବହୁତ ବଢ଼ିଆ ଲାଗୁଥିଲା। ଇ ମନ୍ଦିରର ରାସ୍ତାଟା, ମେନ୍ ରାସ୍ତାଟା ମାନେ ସାମ୍ନା ଆଡ଼ୁ ଅଛେ, ଏଇଟା ତ ତାର ବ୍ୟାକ୍ ସାଇଡ୍ ଏ। ଆମେ ଯେତେବେଲେ ଇନକେ ଆସୁଥିଲୁ ବାଇକ୍ରେ, ମାନେ ବାବୁଟା ଶୁଇ ପଡ଼ିଥିଲା, ଆଉ ସେ ତାର ଶୁଇବା ଟାଇମ୍ ହିଁ ସେଟା ଥିଲା, ତ ମୁଇଁ ଜାନିଥିଲି ସେ ଶୁଇବା ବୋଲି। ଆଉ ସେନକେ ପହଞ୍ଚୁନ୍ ସାର୍ ବାବୁ ଉଠିଗଲା ଆଉ ସେ ଖେଲବାର୍ ଲାଗି ଲାଗଲା। ଏବେ ଚାଲୁନ୍ ମାଙ୍କର ଦର୍ଶନ କରି ଯିମା। Let's go. ଇନୁ ମାଙ୍କୁ ଜୁହାର ମୁଡ଼ିଆ କରି ସାଇଲା ପରେ ଇନୁ ଗୁଟେ ସାଇଡ଼୍ରେ ଗୁଟେ ଭ୍ୟୁ ପଏଣ୍ଟ ଥିଲା, ଯେନୁ କି ଇବ୍ ନଦୀ, ମାନେ ତାର୍ ପାଣିଟା ଦିଶୁଥିଲା, ନଦୀ ହିଁ ଦିଶୁଥିଲା। ଦେଖୁନ୍, ବହୁତ ମସ୍ତ ଜାଗା ଥିଲା, କେତେ ପାଏନ୍ ଆଉଛେ। ଆଉ ଇ ଜାଗାରେ ଫଟୋ ଫୁଟା ଆମେ ଘିଚାଲୁ, ସେଲଫି ନେଲୁ, ବଢ଼ିଆ ଲାଗୁଥିଲା, ପୁରା ବହୁତ ଶାନ୍ତି ଲାଗୁଥିଲା ଏ ଜାଗାଟା। ପବନ ବି ବହୁତ ଦଉଥିଲା, ବଢ଼ିଆ ଲାଗୁଥିଲା। ହଜବେଣ୍ଡ ବି ଟିକେ ବାବୁକେ ଏଇଟା ଖେଲଉଥିଲେ, ଦେଖଉଥିଲେ କି ପାଣି ଦେଖ। ଏନୁ ଗୋଟେ ଟ୍ରେନ୍ ଆସୁଥିଲା, ଟ୍ରେନ୍ ଦେଖଉଥିଲେ ଏଇଟା। ଆଉ ହାଏ, ହାଏ କର। ବାବୁକେ ସବୁବେଲେ ହାଏ ହିଁ କରବାର୍କେ ମନ୍ ଲାଗ୍ସି। ସେ ସବୁବେଲେ ମାନେ ସେ କ୍ୟାମେରା ଦେଖବା କି କାହାକେ ଦେଖବା ତ ସେ ହାଏ ହାଏ କରୁଥିସି। ଦେନ୍ ଆମେ ଆମର୍ ନେକ୍ସଟ ଡେଷ୍ଟିନେସନ୍କେ ବାହାରି ଗଲୁ। ନେକ୍ସଟ ଆମେ ବାହାରି ଗଲୁ ଆଉ ଗୋଟେ ଜାଗା, ଯେନ୍ ଜାଗାରେ ମାନେ ଫଟୋ ଫୁଟା ନେଇ ହେବା, ଭଲ୍ ଜାଗାଟେ ଥିଲା ସେଟା ବି। ସଣ୍ଡେ ଯେହେତୁ ଥିଲା, ସବୁ ଜାଗାରେ ଭିଡ଼୍ ଥିଲେ, ମାନେ ଛୁଟି ଦିନ ହେଲେ ସବକର୍ ବୁଲବାର୍ ଲାଗି ମନ୍ ଲାଗ୍ସି ନା, ଆଉ ସଭେ ବୁଲାବୁଲି କରବାର୍ ଲାଗି, ଆଉ ଏନ୍ତା ପାଗେ ତ ବହୁତ ବଢ଼ିଆ ଲାଗ୍ସି ବୁଲବାର୍ ଲାଗି। ତ ସବୁ ଜାଗାରେ ଦେଖୁନ୍ ଭିଡ଼୍ ଭାଡ଼୍ ଥିଲେ ଟିକେ, ସଭେ ଫଟୋ ଫୁଟା ନଉଥିଲେ, ଆଉ ଇ ଜାଗାରେ ବି ସେ ନଦୀଟା ଦିଶୁଥିଲା। ଜାଗା ଦେଖିକିନା ଫଟୋ ହେବାର୍ ଲାଗି ବହୁତ ମନ୍ ଲାଗୁଥିଲା, ତ ଫଟୋ ଫୁଟା ଗୁଡ଼ା ଉଠାଲୁ। ମୋର୍ ଫଟୋ ଉଠାଲା ବେଲେ ସବୁବେଲେ ବାବୁ ମୋର୍ ନିକେ ହିଁ ଆଏବାର୍ ଲାଗି ଚାହେଁସି, ମାନେ ସେ କ୍ୟାମେରା ସାମ୍ନାକେ ସବୁବେଲେ ଆଏବାର୍ ଲାଗି ଚାହେଁସି, ତ ତାକେ ବି ଆନି ଆଇଲି, ଦୁଇ ମା ପୁଅ ଫଟୋ ଫୁଟା ଉଠାଲୁ। ତାରପରେ ବାବୁ ଏଣ୍ଡ ତାର୍ ବାପା ବି ଟିକେ ଏନୁ ଫଟୋ ନେଲେ, ଆଉ ବାବୁକେ ଟିକେ ଖେଲଉ ବି ଥିଲେ। ସେ ଖୁସ୍ ହଉଥିଲା ଯେହେତୁ ସେ ନଦୀକେ ଦେଖିକିନା, ଆଉ ସେନୁ ବହୁତ ଟେ ପବନ ଦଉଥିଲା। ଇ ଜାଗାଟା ବହୁତ ଉଚ୍ଚାରେ ଥିଲା, ପାହାଡ଼ ଗୁଟେ ଉପରେ ସବୁ ମାନେ ହେଇଛେ, ଆଉ ତଲକେ ବହୁତ ଗଡ୍ଡା ଗଡ୍ଡା ଦିଶୁଥିଲା। ତ ଦେଖୁନ୍, ନଦୀ ଦିଶୁଥିଲା ଆଉ ତାର ଭ୍ୟୁ ବହୁତ ବଢ଼ିଆ ଥିଲା। ଇନୁ ମାଇନ୍ସ ବି ଦିଶୁଥିଲା, ଦେଖଉଛେ ମୁଇଁ ଜୁମ୍ କରି। ଇନୁ ଟିକେ ଟାଇମ୍ ସ୍ପେଣ୍ଡ କଲା ପରେ ଆମେ ନେକ୍ସଟ ଆମର ମାନେ ଜାଗାକେ ବାହାରଲୁ। ଏଟା ଇନୁ ବେଶୀ ଦୂର ବି ନି ଥାଇ, ସେଟା ପାଖେ ଏକା ଥିଲା। ଆଉ ଆମେ ବହୁତ ଜଲ୍ଦି ଏକା ସେନକେ ପହଞ୍ଚି ଗଲୁ। ଆମେ ଇନକେ ପହଞ୍ଚିଲୁ କି ଇନୁ ବିକୁଥିଲେ ସୁଗର କେନ୍ ଜୁସ୍, ତ ସେଟା ବି ପିଇଲୁ। ଆଉ ନଦୀର ଭ୍ୟୁଟା ଦେଖୁନ୍, ମସ୍ତ ଲାଗୁଛେ ପୁରା। ଦେନ୍ ଏଟା ଆମର ଚଣ୍ଡୀ ମନ୍ଦିରର ଝଣ୍ଡା, କେନ୍ତା ବଢ଼ିଆ ଲାଗୁଛେ ପବନରେ। ଆମେ ଏଣ୍ଟ୍ରି କଲୁ, ଏଟା ମନ୍ଦିରର ଗେଟ୍ ଥିଲା। ମନ୍ଦିରଟା ନା ବହୁତ ପୁରୁଣା ମନ୍ଦିର ଏ, ମାନେ ଆଗର ମନ୍ଦିର ଏ, ଆଉ ଇନ ମା ରାମଚଣ୍ଡୀ ପୂଜା ପାଏସନ୍। ତ ସେ ମନ୍ଦିରଟା ଯେନୁ ମା ଅଛନ୍, ସେଟା ବହୁତ ତଲେ ଥିଲା, ଯେନ୍ଟା କି ନଦୀର ପୁରା ସାଇଡ଼ରେ, ପୁରା ପାଖେ ହିଁ। ତ ଇନୁ ତଲକେ ଉତରିବାର୍ କେ ଥିଲା, ଆଉ ମାନେ ସିଢ଼ିଟା ଆଡଭେଞ୍ଚରିୟସ୍ ଥିଲା, ଯେନ୍ଟା କି ଦେଖିକରି ଯିବାର୍ କେ ପଡୁଥିଲା। ତାର୍ ଉପର ସେ ନା ବର୍ଷା ହେଇଥିଲା, ତ ସ୍ଲିପ୍ କରୁଥିଲା। ଆଉ ଇନ ବହୁତ ଭିଡ଼ ବି ଥିଲେ ସଣ୍ଡେ ଯେହେତୁ, ତ ଆମେ ତଲକେ ଏଇଟା ଦେଖି ଦେଖି ଉତରୁଥିଲୁ। ସାଇଡ଼ରେ ପୁରା ବହୁତ ପାଏନ୍ ଯାଉଥିଲା ନଦୀରେ, ଦେଖି ପାରୁଥିବେ, ଏତେ ପାଏନ୍ ଯେ ମାନେ ଦେଖିକିନା ଡର ଲାଗି ଯାଉଥିଲା। ଆଉ ମା ଏଇଟା ପାଣି ଭର୍ତ୍ତିରେ ମାନେ ଦର୍ଶନ ଦଉଛନ୍, ଦେଖୁନ୍, ପୁରା ପେକ୍ ପାଏନ୍ ହେଇଯାଇଥିଲା ଇନୁ। କରି ଏକା ଆମେ ମାଙ୍କର ଦର୍ଶନ କଲୁ। ଆଉ ସାଇଡ଼ରେ ଦେଖୁନ୍, ପାଣିର ସ୍ରୋତଟା କେତେ ମାନେ ସ୍ପିଡ୍ ଆସୁଛେ ଯେ ଦେଖିକିନା ଡର ଲାଗିଯିବା। ତାରପରେ ଆମେ ଇନ ବେଶୀ ଟାଇମ୍ ନାଇଁ ଅଟକିନୁ, ବହୁତ ଲେଟ୍ ହେଇଯାଇଥିଲା, ତ ବାବୁକେ ଖୁଆବାର୍ ଥିଲା ଯାଇକିନା ଘରକେ ଫେର୍, ତ ଆମେ ଇନୁ ବାହାରି ଆସଲୁ। ଇ ସିଢ଼ିଟା ଯେନ୍ତା ଥିଲା ଯେ ମାନେ ଚଘା ଉତରା ଥି ଏକା ଗୋଡ଼ ହାତ ହଲି ଯାଉଥିଲା, ହେନ୍ତା ଲାଗୁଥିଲା। ଫେର୍ ଆମେ ଜଲ୍ଦି ଜଲ୍ଦି ବାହାରଲୁ, ଆଉ ଆମର୍ ପଛେ ପଛେ ହଜବେଣ୍ଡ ଆଉ ବାବୁ ଆସୁଥିଲେ। ଆଉ ବାବୁ ତ ବିଲକୁଲ ନି ମାନେ, ସେ ସିଢ଼ି ଦେଖିଲେ ନିଜେ ନିଜେ ହିଁ ଚଢ଼ମି ବଲବା, ତ ସେ ପୁରା ବିଲକୁଲ ନି ମାନଲା ଆଉ ନିଜେ ନିଜେ ଚଢ଼ମି ବୋଲୁଥିଲା। ଏନ୍ତା ଜାଗାରେ ଛୁଆ ଗୁଟେ କେନ୍ତା ଚଢ଼ି ପାରବା? ଫେର୍ ଆମେ ଏଟା ଉପରକେ ଆସଲୁ। ଇନ ବହୁତ ସ୍ପେସ୍ ଥିଲା, ଭଲ୍ ଲାଗୁଥିଲା। ଇନ ଫଟୋ ଫୁଟା ନେଲୁ। ଇନ ବାବୁ ଟିକେ ଖେଲଲା, ମଙ୍କି ମାନେ ଥିଲେ ଇନ ବହୁତ ସାରା, ସେ ଦେଖିକିନା ବହୁତ ଖୁସ୍ ହଉଥିଲା। ଆଉ ସାଇଡ଼ରେ ମା ରାମଚଣ୍ଡୀ ବୋଲିକିନା ଲେଖା ହେଇଥିଲା ଏନ୍ତା, ତ ଆମେ ସେନକେ ଯାଇକିନା ଫଟୋ ବି ନେଲୁ। ଦେଖୁନ୍। ଯେନ୍ ମାନେ ବି ଇ ଜାଗାକେ ଆସବେ, ଟିକେ ଦେଖିକିନା ଥିବେ। ଇନୁ ବହୁତ ସାରା ମାକଡ଼ ଅଛନ୍, ଆଉ ଇମାନେ ହେଲମେଟ୍ କି କିଛି ବ୍ୟାଗ୍ ବି ରଖିଥିବେ, ସବୁ ଚିରି ଚୁରା ଦଉଛନ୍, ଆଉ ଆମର୍ ବ୍ୟାଗ୍ ବି ହେନ୍ତା ହିଁ କଲେ। ତ ଫେର୍ ଆମେ ହେନୁ ରିଟର୍ନ ଆସଲୁ ଘରକେ। ଆଉ ସାଇଡ଼ରେ ବ୍ରଜରାଜନଗରରେ ସଣ୍ଡେରେ ମାର୍କେଟ ପଡ଼୍ସି ସାୟଦ୍, ମାନେ ମାର୍କେଟ ବସିଥିଲା, ଆଉ ସେନୁ ବହୁତ ଭିଡ଼ ହେଇଥିଲେ। ଆଉ ଏନ୍ତା ଗାଁ ଗହଲିର ମାର୍କେଟରେ ସବୁ ଟାଇପ୍ର ଭେଜିଟେବୁଲ୍, ସବୁ ଟାଇପ୍ର ଜିନିଷ୍ ବସିଥିସି, ଆଉ ବହୁତ ଭଲ୍ ଲାଗଲା। ଆମେ ଇନୁ ଅଟକିମୁ ବୋଲି ଭାବୁଥିଲୁ, ବାକି ଅଟକି ନି ପାରିଲୁ, ବହୁତ ଲେଟ୍ ହେଇଯାଇଥିଲାନ ଘରକେ ଆସୁନ୍ ଆସୁନ୍। ମୋର୍ ଇ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, ଆଉ ଏନ୍ତା ଏନ୍ତା ଟ୍ରାଭେଲିଂ ଭ୍ଲଗ୍ସ ହେଲା, ଡେଲି ଭ୍ଲଗ୍ସ ହେଲା ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Thanks for watching.